ମୋର୍ ନୂଆ ବ୍ଲଗ୍ ଥି ତମକେ ମନକେ ସ୍ୱାଗତ ଜନଉଛେଁ। ଏଖନ୍ ମୁଇଁ ରାମେଶ୍ୱରମ୍ ରେଲୱେ ଷ୍ଟେସନ୍ ବାହାରେ ଅଛେଁ। ରାମେଶ୍ୱରମ୍ କେନ୍ତା ଆଏବ, କେତେ ଖର୍ଚ୍ଚା ହେଲା, କେନେ ରହେବ, ସବୁ ଇ ଭିଡିଓ ଥି ଡିଟେଲ୍ ବତାବି। ଭିଡିଓ ଥି ବନେଇ ରହ। ରାମେଶ୍ୱରମ୍ ବୁଲି ଆଏବାର୍ ଚାହୁଁଛ ହେଲେ ବେଷ୍ଟ ଅପସନ୍ ହଉଛେ ଟ୍ରେନ୍। ନଜଦିକ୍ ଷ୍ଟେସନ୍ ହଉଛେ ରାମେଶ୍ୱରମ୍ ରେଲୱେ ଷ୍ଟେସନ୍। ମନ୍ଦିର୍ ନୁ 1.5 କିଲୋମିଟର ଦୂରେ ଅଛେ। ଓଡ଼ିଶା ନୁ ତ ହେନ୍ତା ଡାଇରେକ୍ଟ ଟ୍ରେନ୍ ନିନ, ଗୁଟେ ଖାଲି ଅଛେ ଭୁବନେଶ୍ୱରରୁ, ସପ୍ତାହରୁ ଥରେ ଚଲସି ଯେ ଶୁକ୍ରବାର ଦିନେ। ଯଦି ରାମେଶ୍ୱରମ୍ ଆସି ଚାହୁଁଛ ହେଲେ ତାମିଲନାଡୁର ଚେନ୍ନାଇ ମଦୁରାଇ ରେଲୱେ ଷ୍ଟେସନ୍ ଆସିଯିବ, ହେଠାନୁ ଦିଲ୍ଲୀ ଲାଗିନ୍ ଟ୍ରେନ୍ ମିଲିଯିବା। ଷ୍ଟେସନ୍ ବାହାରେ ହି ମନ୍ଦିର୍ ଯିବାର୍ ଲାଗିନ୍ ଅଟୋ ମିଲିଯିବା। ସେୟାରିଂ ଅଟୋ ଥି ଯିବ ହେଲେ 20 ଟଙ୍କା ଲାଗ୍ବା, ଆଉ ରିଜର୍ଭ କଲେ 100 ନୁ 150 ଟଙ୍କା ଚାର୍ଜ କରସନ୍। ସେୟାରିଂ ଅଟୋ ଥି ଆଇଲି, ଅଟୋ ଆନିକରି ମନ୍ଦିର୍ ପାଖେ ଉତରେଇ ଦେଲା। ମନ୍ଦିର୍ ପାଖେ ହି ହୋଟେଲ୍, ଲଜ୍ 500ରୁ 5000 ଭିତରେ ମିଲିଯିବା। ଲକର୍ ସୁବିଧା ଫେନ୍ ଅଛେ। 50-100 ଟଙ୍କା ସାମାନ ରଖିକିରା ଆରାମସେ ବୁଲି ପାରବ। ପହଲେ ତ ଧନୁଷକୋଟି ଆର୍ ରାମ ସେତୁ ଦେଖିଯିମା, କାଏଁ ହେଲା ଯେ 4-5 ବଜେ ଏଲାଉ ନି କରନ୍। ମୋର୍ ଗୁଟେ ଦିନ ଟ୍ରିପ୍ ଅଛେ, ରାମ ସେତୁ ଆଉ ମନ୍ଦିର୍ ଦୁଇଟା କଭର୍ କରବାର୍ ଅଛେ। ଇନୁ ରାମ ସେତୁ 26 କିଲୋମିଟର ଦୂର ଅଛେ। ମନ୍ଦିର୍ ସାମନେ ହି ଅଟୋ, ବସ୍, ଟ୍ୟାକ୍ସି ମିଲିଯିବା। ସେୟାରିଂ ଥି ଯିବ ହେଲେ ପର୍ ପର୍ସନ୍ 200ରୁ 500 ଚାର୍ଜେସ୍ କରସନ୍, ତିନ୍ ଚାର୍ ଜାଗା ଘୁମାମୁ କହେସନ୍। ଆଉ ପ୍ରାଇଭେଟ୍ ଗାଡ଼ି ଫିର୍ କରିପାରବ। ଯଦି ଗଭର୍ନମେଣ୍ଟ ବସ୍ ଲେ ଯିସି, ହେଥି ଯିବ ହେଲେ 30 ଟଙ୍କା ଲାଗ୍ବା। ଗଭର୍ନମେଣ୍ଟ ବସ୍ ଥି ଯିବ ହେଲେ ଗୁଟେ ଜାଗା ବୁଲି ପାରବ, ଖାଲି ରାମ ସେତୁ, ଧନୁଷକୋଟି। ରାମେଶ୍ୱରମ୍ରେ ଘୁମବାର୍ ଲାଗି ବହୁତ ଜାଗା ଅଛେ, ଦିନେ ତ କଭର୍ ନି ହେ, ଏତେ 2-3 ଦିନ ଲାଗିଯିବା ସବୁ ଜାଗା ଘୁମବ ହେଲେ। ସେୟାରିଂ ଅଟୋ ଥି ଆଇଲି ବେଲେ 200 ଟଙ୍କା ଲାଗଲା। ତିନ୍ ଜାଗା ଘୁମାମୁ କହେଲେ। ଫାର୍ଷ୍ଟ ଆମେ ରାମନନ୍ଦରମ୍ ଟେମ୍ପଲ୍ ଆଇଛୁଁ, ଯେନ୍ଠାନେ ଭଗବାନ ରାମ ଆଉ ବିଭୀଷଣ ଫାର୍ଷ୍ଟ କରି ଭେଟ୍ ହେଇଥିଲେ। ଇଠାନେ ରାମ, ଲକ୍ଷ୍ମଣ, ସୀତାର ମୂର୍ତ୍ତି ଅଛେ। ଭିତରେ, ମନ୍ଦିର୍ ଭିତରେ କ୍ୟାମେରା ଏଲାଉ ନିନ, ହେଥିର୍ ମନ୍ଦିର୍ ଭିତରଟା ଦେଖି ନି ପାରେ। ଇଠାନେ କା ଯେ ରାମ ସେତୁ ବାନ୍ଧିଥିଲେ, ହେତାର୍ ପଥରଟେ ଅଛେ ଯେ ପାଏନ୍ ଥି ଭାସୁଛେ। ଚଲ ଦେଖାବି ତମକେ। ଧନୁଷକୋଟି ୟା ରାମ ସେତୁ ପହଞ୍ଚିଗଲି। ଦେଖି ପାରୁଥ କେତେ ଭିଡ଼ ଅଛେ ଭାଇ ଇଠାନେ। ମୋର୍ ଛୁଆ ବେଲର୍ ସପନା ଥିଲା କି ରାମ ସେତୁ ଦେଖିଯିବାର୍, ଆଜ୍ ପୂରା ହେଇଗଲା। ବହୁତ ଖୁସ୍ ଲାଗୁଛେ ଭାଇ ଆଜ୍। ରାମ ସେତୁ ପାଏନ୍ ଭିତରେ ପୁରା ବୁଡ଼ି ଯାଇଛେ, ଦେଖା ନି ଦେବାର୍। ରାମ ସେତୁ ବିଷୟରେ ତ ପୁରା ଜାନିଛ, କାଏଁଟା ବତାବି। ଇଠାନୁ ଶ୍ରୀଲଙ୍କାର ଦୂର 27 କିଲୋମିଟର ଅଛେ। ଇନେ ମୋର୍ ଭିଡିଓ ଏଣ୍ଡ କରୁଛେଁ। ନେକ୍ସଟ ପାର୍ଟ ଥି ମନ୍ଦିର୍ ଦେଖାବି, କାଏଁ ହେଲା ଯେ କି ଭିଡିଓ ଖୁବ୍ ଲମ୍ବା ହେଇଯିବା। ମୋର୍ ଭିଡିଓ ଭଲ୍ ଲାଗଲା ତ ଲାଇକ୍ ଅର୍ ସବସ୍କ୍ରାଇବ୍ କରିଦେବ।